ଜୁହାର, ଆପଣମାନେ କେନ୍ତା ଅଛନ୍? ଆମେ ବି ବହୁତ ବଢ଼ିଆ ଅଛୁଁ। ବେଶୀ ଦିନ ହେଲା ଭିଡ଼ିଓ ନି ବନେଇଥି ତ ଆଜି ବନେଇଛେଁ। ଏଇଟା ଆମେ ଇହାଦେ ଡ୍ୟୁଟିରୁ ଆସିଲୁ, ଆଉ ଯାଉଛୁ ଟିକେ ରାସନ ସାମାନ ଆନବାର୍ ଲାଗି। ମାନେ ଡ୍ରେସ୍ କେତେଟା ଘିନିବି ବୋଲି ଭାବୁଛେଁ, ହେଥିଲାଗି ଯାଉଛୁ ଆମେ। हम कहाँ जा रहे हैं बेटा, बताओ तो। हम घूमने जा रहे हैं। घूमने जा रहे हैं? हाँ। କାହିଁ ଯିମା ଜଲଦି? କାଣା ମାର୍କେଟିଂ କରବାର ଅଛି, କାଣା ଘିନମା ପରେ। କାଣା ଘିନମା? କାଣା ଘିନବାର ଅଛି? ହଁ, ଯିମା, ଯିମା ଜଲଦି। ରାସନ ସାମାନ ପୁରା ଘିନମା, ଆଉ କାଣା କାଣା ଘିନମା? क्या खरीदेगा रे बेटा? ଚିପ୍ସ, କୁରକୁରେ। हाँ, खाली चिप्स, कुरकुरे। और चॉकलेट। इतना सारा खरीदना है क्या? हाँ। ठीक है, चलो चलते हैं। चॉकलेट भी खरीदूंगा, कुरकुरे भी, कुरकुरे तो ये पहन के जाऊंगी। ଏଟା କାଏଁ ନେବ ତମେ? नहीं, मैं लूंगी। हाँ? ये मेरा अम्ब्रेला है। अभी धूप नहीं है। ये धूप हो जाएगा तो मैं अभी धूप नहीं होगा, अभी शाम हो गया ना, अंधेरा होगा अभी। शाम। शाम। ବାହାରି ଗଲୁ ଏଟା, କାଣା କାଣା ସପିଂ କରମୁ ଯେ ଆସୁନ୍ ଦେଖମା। ପହଞ୍ଚି ଗଲୁ ଏସ୍ ମାର୍ଟ କେ, ରାସନ ସାମାନ ଟିକେ ନେମୁ। ଯେତେବେଲେ ଆସବା ଡେରି ମିଲ୍କ ଖାଏବା। ଆଉ ଯାଇଛେ ଦେଖି ନୁରୁଛେ ଡେରି ମିଲ୍କ ଅଛେ କି ନି ଅଛି ବୋଲି। ହେଲେ କାଁ କରବ, ଆଜି ଡେରି ମିଲ୍କ ନାଇଁ ଥାଇ, ସେଥିର୍ଲାଗି ଅଲଗା ଚକୋଲେଟ୍ ଗୁଟେ ଧରି ପକାଲା। ମନା କଲେ କାନ୍ଦବା ଯେ କେତନି କେତେ। हाँ, कौन सा लिया जो? ये दिखाइए इसे। हाँ। ଲିଷ୍ଟ ନାଇଁ ବନେଇ, ବହୁତ ଅସୁବିଧା ହଉଛେ। ସୋର୍ କରି କରି କେତେ ଘିନବ ଘିନି ଘିନି କରି। ଯେନ୍ଟା ସୋର୍ ହେଲେ ସେଟା ଘିନୁଛେଁ। ଆଜି ଟାଇମ୍ ନି ହେଲା ଲିଷ୍ଟ ବନାବାର୍ କେ ପରେ। ଥଣ୍ଡା ଏତେ ହଉଛେ ଯେ 4:30 ହେଲେ କି ପୁରା ବାହାରି ନି ହେବାର୍ ନ ଘରୁ, ସେଥିର୍ଲାଗି ଯାଉଛେଁ ନୂଆ କହେଲା। ସୋର୍ ତ ନାଇଁ ହେବାର୍, ସେଥିର୍ଲାଗି ଯେନ୍ ଯେନ୍ ଜିନିଷ୍ ଦରକାର୍ ଇହାଦେ ଲାଗି ସେଟା ମାନେ ଧରୁଁ ବୋଲି ଭାବୁଛେଁ। ଜଲ୍ଦି ଯିବାର୍ ଅଛେ, ଲେଟ୍ ଯଦି ହେଇଯିବା ବୋଇଲେ ଅନ୍ଧାର୍ ହେଇକି ଥଣ୍ଡା ବେଶୀ ଲାଗ୍ବା। କାଏଁ ଯେ ହାଫ୍ ପ୍ୟାଣ୍ଟ ଫିର୍ ପିନ୍ଧିକରି ଆସିଛେ, ସେଥିର୍ଲାଗି। ଘିନି ସାରଲେ କାଁ କରବ ଜଲ୍ଦି, ଇନ ଫିର୍ ଲାଇନ୍ ଲାଗ୍ବାର୍ ପଡୁଛେ। ଜଲ୍ଦି ଯିମୁ ରେ ବେଲେ ଇନ ଫିର୍ ଲେଟ୍ ହେବା, ଏଇଟା ଇହାଦେ ଲାଇନ୍ ଲାଗିଛନ୍ ଯେ। ଜି ମାର୍ଟରେ ଘିନ୍ଲା ପରେ ସିଟି ମାର୍ଟ ପଲେଇ ଆସିଲୁ କପଡ଼ା ଘିନବାର୍ ଲାଗି ମୋର୍ ଲାଗି। ଇଟା ମୁଇଁ ଡ୍ରେସ୍ ବାଛୁଛେଁ, ବାଛୁଥିଲେ ବାଛୁଥିସି ନ, ଭଲ୍ ଲାଗଲା ତ ଲାଗଲା, ନି ହେଲେ କିଛି ନି ନିଏ, ଗୁଟେ ବି ନି ନିଏ, ଆର୍ ଏନ୍ତେ ପଲେଇ ଆଏସି ମୁଇଁ। ଡ୍ରେସ୍ ପିସ୍ ଦୁଇଟା ଧରଲି ମୁଇଁ, ଏ ଡ୍ରେସ୍ ଗୁଟେ ବି ଧରିଛେଁ, ତଥାପି ବି ଇଆଡ଼େ ସିଆଡ଼େ ମନ ହେଇଯାଉଛେ, ଇଟା ନେତି ସେଟା ନେତି ବି ଲାଗୁଛେ, ହେଲେ କେନ୍ କରବ, ନେଇ ନି ହେବାର୍। ଫେର୍ ଇଟା ଲଙ୍ଗ୍ ସ୍ୱେଟର୍ ଅଛେ, ଦେଖବୁ ଆଉ ବୋଲସନ୍ ଯେ ଯାଏସିଁ, ପିନ୍ଧି ଦେଖ୍ସି ଏଟା। ଭଲ୍ ଲାଗ୍ସି, ଲଙ୍ଗ୍ ଅଛେ, ବଢ଼ିଆ। ଜିନ୍ସରେ ବି ପିନ୍ଧି ପାରବ, କି ଡ୍ରେସ୍ରେ ବି ପିନ୍ଧି ପାରବ, ଭଲ୍ ଅଛେ, ମତେ ବହୁତ୍ ଭଲ୍ ଲାଗଲା। ଆଉ ଏ ସ୍ୱେଟର୍ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରିକିନା ଜଣାବେ। ଇଆଡ଼େ ଯୋଉ ଅନ୍ଧାର୍ ହେଇଗଲାନ ବେଲେ ହାଫ୍ ପ୍ୟାଣ୍ଟ ପିନ୍ଧିକରି କେନ୍ତା କରି ଯିବା ବୋଲିକି ତାର୍ ଲାଗି ବି ସ୍ୱେଟର୍, ସାର୍ଟ ପ୍ୟାଣ୍ଟ ଘିନି ଦେସୁଁ। ଘିନିକରି ଟ୍ରାଏଲ୍ କରୁଛନ୍ ତାହାକେ, ଲାଗ୍ବା କି ନି ଲାଗ୍ବା ବୋଲିକରି। ଆଉ ଗୁଟେ କଥା, ଏ ଆମର୍ ନି ଜଲ୍ଦି ଶୀତ୍ ନାଇଁ ଲାଗେ ତାହାକେ। ଆମ୍କେ ଯଦି ଶୀତ୍ ଲାଗୁଥିବା ବୋଇଲେ ଫ୍ୟାନ୍ ବନ୍ଦ କରିଦେମୁ ବୋଇଲେ ତାହାକେ କୁହୁଥିସି। ଆଉ ଥଣ୍ଡା, ହାଫ୍ ପ୍ୟାଣ୍ଟ ପିନ୍ଧିଛେ, ଥଣ୍ଡାରେ କେନ୍ତା କରି ଯିବା ବୋଇଲେ ତାହାକେ ଫୁଲ୍ ସାର୍ଟ ପ୍ୟାଣ୍ଟ ଘିନିଦେନୁ। ଆରୁ ସରିଲା ଆମର୍ ସପିଂ କରା ଆଜିରଟା। ଇଟା ଆମର୍ ଆଜ୍ଞା କଲେ କଲେ ଠିଆ ହେଇଛନ୍। ସେ ତାକର୍ ଷ୍ଟାଫ୍ ବିଲ୍ କରୁଛନ୍ ତ, ବୋଇଲେ ଏଟା ପଇଲା କଲେ କଲେ ଠିଆ ହେଇଛନ୍। କାଁ କରୁଛନ୍ ବୋଲିକି ଲାଇନ୍ ଲାଗିଛନ୍ ଏଟା ବୋଲିକରି। ଆଉ ଆମର୍ ଉତ୍ପାତ୍ ଉତ୍ପାତ୍ ହଉଛେ। ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ଥାବେ ନାଇଁ ରହବାର୍ କେତେବେଲେ ବି। ବୁଚକା ଦେଖୁନ୍ ଆମର୍ ଖାଲି ହାତେ ଏତେନୁ କେଡ଼େ ବୁଚକା ଧରିକରି ଯାଉଛନ୍ ଯେ। ମଲ୍ ନୁ ବାହାରଲୁ କି ସାଙ୍ଗେ ସାଙ୍ଗେ ପିନ୍ଧିଲୁ ତାହାକେ ନା। ନାଇଁ ପିନ୍ଧେ, ନାଇଁ ପିନ୍ଧେ ବୋଲୁଥିଲା। ଜବରଦସ୍ତି ପିନ୍ଧା ହଉଛେ। ମତେ ନି ଶୀତ୍ ଲାଗ୍ବା, ନି ଶୀତ୍ ଲାଗ୍ବା ବୋଇଲେ କାଁ କରବ, ନି ପିନ୍ଧଲେ ହେବା। ବେଶୀ ଶୀତ୍ ଲାଗୁଛେ ଆରୁ ବାହାରେ। ଚାଲଲୁ ଆମେ ଘରକେ। ବାହାରେ ଏତ୍କି ଥଣ୍ଡା ଲାଗୁଛେ, ନାଇଁ କହନ। क्या खा रहे हो? चॉकलेट। हैं? ଆମେ ତ ଏଟା ଘରକେ ପଲେଇ ଆସ୍ଲୁନ, ଲେଟ୍ ବି ହେଇଗଲାନ, ସେଥିର୍ଲାଗି ଆଜିର ବ୍ଲଗ୍ ଇନ ରଖମା, ଆଉ ନେକ୍ସଟ ବ୍ଲଗ୍ରେ ଫିର୍ ଭେଟ୍ ପଡ଼ମା। ଆମର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଟିକେ କରିଦେବେ।